ଆଉ ଇଟା ମୁଇଁ ଏନ୍ଦିଛେଁ ଭାତ୍, ଯେନ୍ଟା ମୋର୍ ବଡ଼ପୁ ଖାଏବା। ତାହାକେ ବହୁତ୍ ରେ ଜର୍ ଆଉଛେ, ତ ସେ ଖଟେ ଶୁଇଛେ, ତ ତାହାକେ ମୁଇଁ ଉଠଉଛେଁ, ଉଠ୍ ଖାଏବୁ ବୋଲିକରି। ଆଉ ଇଟା ମୁଇଁ ଗରମ୍ ପାଏନ୍ ବୁତରେ ଭରିକରି ତାହାକେ ଇଟା ଗିଲାସ୍ରେ ରୁକୁଛେଁ, ପିଇବା ସିଏ। ତ ଏନ୍ତା ଫୁଟା ପାଏନ୍ ମାନେ ଦେଇକରି କାଢ଼ା ମାନେ ପିଇକରି ବି ଜର୍ ଥଣ୍ଡା ହେଇଯାଏସି, ଛୁଆମାନକୁ ହେଇଯାଉଛି। ତାପରେ ଭିଟାମିନ୍ ସି ମାନେ ବି ଖାଉଛନ୍, ଟ୍ୟାବଲେଟ୍ ମାନେ ବି ଖାଉଛନ୍। ଭିଟାମିନ୍ ସି ଟା ତ ଆମେ ଯେନ୍ 2-2.5 ବରଷ୍ ହେଲାନ ସବୁଦିନ ଖାଉଛୁଁ ସେ ଭିଟାମିନ୍ ସି, ଫେର୍ ବି ଛୁଆ ପିଲା ଥଣ୍ଡା ଜର୍ ଆନି ଆଉଛେ। ତ ଇଟା ମୁଇଁ ଗରମ୍ ପାଏନ୍ ଇ ଛୋଟ୍ ଟୋପିଆରେ ଆଜି ଗରମ୍ କରିଦେଇଛେଁ। ଆଉ ଇମାନଙ୍କୁ ଖାଏବାକେ ଦେଲା ପରେ ମୁଇଁ ଗୁଟେ ଶାଗ୍ ରାନ୍ଧ୍ମି, ଚନା ଶାଗ୍। ଜୁହାର୍, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ତ ଆଜି ଦିନ୍ ହେଇଗଲାନ ଶନିବାର, ଆଉ ତାରିଖ ହେଇଗଲା 8 ତାରିଖ। ତ ଏଇ ସଖାଲୁ ସଖାଲୁ କ୍ଲାସ୍ ମାନେ ହଉଛେ, ଆଉ ସବୁ ପୁରା ବନ୍ଦ ହେଇଗଲା, ସ୍କୁଲ, କଲେଜ୍, ଆଉ ଦୁକାନ୍ ମାନକୁ ବି ଏନ୍ତା ଚେକିଂ ମାନେ ଆଉଛନ୍, ଯେନ୍ତା କି ଫେର୍ ରାତିର 9 ବଜେରୁ ଦୁକାନ୍ ମାନେ ବନ୍ଦ ହେବା, ଖୁଲା ରହେଲେ ଫାଇନ୍ ପଡ଼ବା। ତ ସମସ୍ତେ ଫେର୍ ସତର୍କ ହେଇକରି ରହିଯାଉନ୍, ଆଉ ନିଜର ହାତେ ନିଜେ ସୁରକ୍ଷା, ନିଜର୍ ଦିହିକେ ନିଜେ ଟିକେ ଜଗି କରି ରଖିଥାଉନ୍ ଆଉ ନିଜେ ଚଲୁନ୍। ନିଜେ ଭଲ୍ ଥିଲେ ସବୁ ଜିନିଷ୍ ଭଲ୍ ଏ। ତ ସେଥିର୍ଲାଗି ମୁଇଁ କହେବାକେ ଯାଉଛେଁ ଆମର୍ ଛୁଆମାନଙ୍କୁ ବି କି ଇଟା ଦେଖୁନ୍, ତାକେ ଜର୍ ଆସୁଥିଲା, ତ ଇହାଛିନେ ମୁଇଁ ତାକେ ଖାଏବାକେ ଦଉଥିଲି। ଆଉ ମୁଇଁ ଗରମ୍ ପାଏନ୍ ଇଟା ଭରିଥିସି ମୋର୍ ଡବାରେ ବି, ଯେନ୍ ରଖିଛେଁ ମୁଇଁ ପାଏନ୍ ଡବାରେ, ଗରମ୍ ପାଏନ୍ ବି ଭରିଥିସି ଇଟା। ସେଥିରେ ଗରମ୍ କରିଦେମି ଆଉ ଇଣ୍ଡକ୍ସନ୍ରେ ଗରିଏ ପାଏନ୍ ମୁଇଁ ଭରି ଦେଇଥିସି, ଯେନ୍ଟା କି ଇନେ ଛୁଆମାନେ ପିଇବାର୍କେ ବି ମୋର୍ କାମ୍ ଆସିଯାଏସି। ତ ଆଉ ସମସ୍ତଙ୍କର୍ ଲାଗି ପାଏନ୍ ବି ଗରମ୍ କରି ନାଇଁ ହୁଏ। ଏତେ ସମସ୍ତେ ଯେ ଯାର୍ ମୁଖେ ତାମାନେ ପାଏନ୍ଟା ଉଲ୍ଚି କରି ପିଇସନ୍, ବୁତଲେ ବୁତଲେ ସମସ୍ତେ ରଖିଥିସନ୍। ତ ଏନ୍ତା କରିକିରି ଆମେ ଆଗ ଗରମ୍ ପାଏନ୍ ଡେକ୍ଚି ପୁରା ବସେଇ ଦେସୁଁ ଆଉ ନେଇଯାଏସୁଁ। ତ ସେମାନେ ଛୋଟ୍ ଛୋଟ୍ ବୋତଲ୍ ରଖିଥିସନ୍, ଆମେ ଚାର୍ ଲୋକ୍ ବୋଲିକିରି ବେଶୀ ରଖିଥିସୁଁ। ତ ଚାଲୁନ୍, ଇହାଛିନ୍ ଦେଖମା, ଗୁଟେ ଛୁଆ ଗାଧି ଗୁଧା ସାରଲା ଇହାଛିନି, ଆଉ ଏଟାକେ ମୁଇଁ ଖାଏବାକେ ଦେଇ ଦେଇଛେଁ, ବାକି ଲୋକ୍ ସମସ୍ତେ ଖାଏବେ। ତ ଚାଲୁନ୍ ଦେଖମା ଆଜି କାଣା କାଣା ହଉଛେ ଯେ। ତ ଆଜି ରାନ୍ଧମା ଇଟା ଚନା ଶାଗ୍, ଯେନ୍ଟା କି ଦିନେ ରହିଗଲାନ। ଆଉ ଇଟା ଦେଇଥିଲେ, ଇନେ ମୋର୍ ଭାଞ୍ଜିଟେ ଅଛନ୍, ତ ସେମାନେ ତାଙ୍କର୍ ମା ଘରରୁ ଆସିଥିଲେ, ତ ତାହାକୁ ଆନି ଦେଇଥିଲେ। ଆଉ ଛୁଆମାନେ ସେମାନେ ଖାଇ ବସିଲେନ, ଶାଗ୍ଟା ନାଇଁ ରାନ୍ଧମୁ ରାନ୍ଧମୁ ବୋଲିକି ରହିଯାଇଥିଲା, ତ ମୁଇଁ ଆଜି ରାନ୍ଧି ଦଉଛେଁ। ବେଶୀ ଦିନ୍ ରହିଗଲେ ବି ଶାଗ୍ ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି ମୁଇଁ କାଟି କୁଟା କରି ରାନ୍ଧି ଦଉଛେଁ। ଆଉ ଛୁଆମାନେ ସିଆଡ଼େ ବି ଖାଇ ବସିଲେନ। ଆଉ ଇଟା ସେମ୍ବି ତୁନ୍, ସେଥିର୍ଲାଗି ସେମାନେ ନାଇଁ ଖାନ୍। ଆଲୁ ଭଜା ଆଉ ଗୁଟେ କାଣା ହେଇଛେ, ଚନା ଆଉ ପାଲଙ୍ଗ ଶାଗ୍ରଟା ହେଇଛେ, ତ ସେମାନେ ଖାଇ ବସିଲେନ। ଆଉ ଇଟା ମୁଇଁ ଦେଖୁନ୍ ଥିର୍ ନେଇଛେଁ। ତ ଇଟା ଆମେ ଖାଇଦେମୁନ ଯେତେ ଅଛୁଁ ଲେଡ଼ିଜ୍, ପିଲାମାନେ ତ ନାଇଁ ଖାନ୍ ଏନ୍ତା ଶାଗ୍ ମାନେ, ତ ତାଙ୍କର୍ ଲାଗି ରନ୍ଧା ହେଇଥିଲା ପାଲଙ୍ଗ ଶାଗ୍ ଆଉ ଚନା। ତ ଇଟା ଦେଖୁନ୍, ବେଲେ ପାଲଙ୍ଗ ଶାଗ୍କେ ବାଟିକରି ସେନା ଚନା ଦେଇକରି ସେମାନେ ରାନ୍ଧିଥିଲେ। ନାନୀ ରାନ୍ଧିଥିଲେ, ମଝିଆ ନାନୀ ରାନ୍ଧିଥିଲେ। ତ ଇଟା ମୁଇଁ ଦେଇଛେଁ ସେମି, ନୁନ୍ ଟିକେ ଆଉ ବାଇଗନ୍ ଦେଇଛେଁ। ଆର୍ ଟିକେ ସିଝବାକେ ମୁଇଁ ଛାଡ଼ିଦେମି। ଇଟା ଟିକେ ସିଝି ଗଲେ ଅଧା, ତାପରେ ମୁଇଁ ଚନା ଶାଗ୍କେ ଦେଇଦେମି। ତ ଚନା ଶାଗ୍କେ ଆଉ ନାଇଁ ଧୁଇବେନ, ସେମାନେ ତ ଧୁଇ ଧୁଆ କରି ଆନିଥିସନ୍। ଆର୍ ଯଦି ଧୁଇବେ ତ ଘରେ ଆଗରୁ ଧୁଇଦେବେ, କାଟ୍ଲା ପରେ ଆଉ ବିଲକୁଲ୍ ନାଇଁ ଧୁଇବେ। କାଟ୍ଲା ପରେ ଧୁଇଦେଲେ ଆଉ ଭଲ୍ ନାଇଁ ଲାଗ୍ବାନ ସିଝାଲେ। ଆଉ ପୁରା କେଣ୍ଟରାଲା ବାଗି ହେଇଯାଉଛେ, ଯେନ୍ଟାକି ଭଲ୍ ନାଇଁ ଲାଗ୍ବା ଆଉ ଲଟା ଲଟା ବି ଲାଗୁଛେ ଖାଇଲେ ବି। ତ ସେଥିର୍ଲାଗି ଆଗରୁ ଧୁଇ ଧୁଆ କରି ଛାନିକି ରଖିଦେବେ। ଆଉ ଦେଖୁନ୍, ମୋର୍ ସେମି ଆଉ ବାଇଗନ୍ ଅଧା ସିଝିଗଲାନ। ଅଧା ସିଝିଲା ପରେ ମୁଇଁ ଦେସି ତ ଶାଗ୍ ହେଇଯିବା, ଶାଗ୍କେ ବି ବେଶୀ ହେନ୍ତା ସିଝା ନାଇଁ ପଡ଼େ। ତ ଦେଖୁନ୍, ମୁଇଁ ପୁରା କୁରକୁଟି କରି କାଟି ଦେଇଛେଁ। ଏଥି ଆଉ ତାର୍ ଲହ ମାନେ ବି ଆଉ ନାଇନ କି ନାଡ଼ ମାନେ ବି ନାଇନ, ସବୁ ପୁରା କୁରକୁଟି କରି ମୁଇଁ କାଟିଛେଁ। ଆର୍ ଇଟାକେ ପସନ୍ଦ ନାଇଁ କରି କରି ଇଟା ରହିଯାଉଛେ ରାନ୍ଧବାର୍ ଲାଗି। କାହାକେ ଆମେ ରାନ୍ଧବାର୍ ଲାଗି ଭଲ୍ ନାଇଁ ଲାଗ୍ବାର୍ ବି ଶାଗ୍କେ। ଖାଲି ସେ ମୋର୍ ଜେଠେନ୍ଟା ରାନ୍ଧସନ୍, ତ ତାହାଙ୍କୁ ରାନ୍ଧବା ବେଲ୍କେ ସେମାନେ ଦିନେ ପେ ଥୁଇଦେଲେ। ତ ସୁର୍ଷୋ ଶାଗ୍ ଥିଲା, ଉଇଲ୍ ଶାଗ୍ ଥିଲା, ତିନ୍ ଚାର୍ ପ୍ରକାରର୍ ଶାଗ୍ ମିଲି ଯାଇଥିଲା, ତ ସେଥିର୍ ଲାଗି ବି ରଖା ହେଇଥିଲା ଇଟାକେ। ତ ହେତେ ବି ହେନ୍ତା କିଛି ନାଇଁ ଲାଗେ, ଯେନ୍ତା ବାକି ଶାଗ୍ ମାନକୁ ଥିସି। ଏଟା ଦେଖୁନ୍, ତାପରେ ମୁଇଁ ନୁନ୍ ଟିକେ ଦେଇ ଦଉଛେଁ ଆଉ ଅଧାତିଆ ସିଝି ବି ଗଲାନ ଶାଗ୍। ଇ ଶାଗ୍ଟା ଆମର୍ ଫାଲେ ନାଇଁ ମିଲେ, ମୋର୍ ମା ଘର୍ ଆଡ଼େ। ଦୁଇ ଖେଡ଼ିଆ ଚାଷ୍ ଯେନ୍ ହେସି, ସେନେ ଖାଲି ଧାନ୍ ନ ହେସି। ଆଉ ଟିକେ ଟିକେ କେନ୍ଠା ଆଁଟ୍ ଗୁଡ଼ା ଭାଲ୍ ହଉଥିବା କି କାଣା, ମୁଇଁ ତ ନାଇଁ ଜାନି। ଚନା ଚୁନି ଆମର୍ ଫାଲେ ନାଇଁ ବୁନନ୍। ତ ମୁଇଁ ଇନ୍କେ ଆସ୍ଲା ପରେ କି ଚନା ଶାଗ୍ ବୋଲି ଚିହ୍ନିଛେଁ। ଆଉ ବି ତିଆସି ଶାଗ୍ ବି ମୁଇଁ ନାଇଁ ଦେଖବାର୍ ତାଲି। ଆଉ ସେ ନାନୀମାନେ ତିଆସି ଶାଗ୍, ତିଆସି ଶାଗ୍ ହଉଥିସନ୍। କି ଇନ୍କେ ତ ନାଇଁ ବିକି ଆନବାର୍, ମୁଇଁ ତ ଆନଲେ ଘିନବ ବଲସିଁ। ତ ମୋର୍ ଶାଗ୍ ସିଝା ଦେଖୁନ୍ ସାଡ଼େ ହେଇଗଲା, ଆଉ ଇଟା ମୁଇଁ କରେଇ ବସେଇ ଦେଇଛେଁ ଆଉ ତେଲ୍ ଦେଇଛେଁ। ଇଥି ବହୁତ୍ଟେ ଲେସୁନ୍ ଦିଆ ପଡ଼୍ସି, ଯେନ୍ଟାକି ପୁରା ମୁଡ଼େ ଲେସୁନ୍ ବି ଦେବ, ଭଲ୍ ଲାଗ୍ବା। ଇଟା ବିନା ପାତଲ୍ଘଣ୍ଟାରେ, ତ ଇଟା ପାତଲ୍ଘଣ୍ଟା ନାଇଁ ଦେଇକି ରାନ୍ଧ୍ଲେ ବି ହେବା, ଆର୍ ନାଇଁ ବି ଦିଅନ୍। ବାକି ଇନେ ପରେ ପାତଲ୍ଘଣ୍ଟା ବାଇଗନ୍ ସବୁ ଦଉଛନ୍, ସେ ନାନୀ କହୁଥିଲେ। ହେତି ପାତଲ୍ଘଣ୍ଟା ବାଇଗନ୍ ଦେଇକିରି ବି ଆମର୍ ଇନେ ରାନ୍ଧୁଛନ୍, ବାକି ଆମର୍ ଫାଲେ ହେନ୍ତା ନାଇଁ ରାନ୍ଧୁନ୍ ବୋଲୁଥିଲେ। ତ ସେ ଯେନୁ ଆଗରୁ ବିହା ହେଇଛନ୍, ସେ ଗାଁ ହଉଛେ ଟେଣ୍ଡିପାଲି, ତ ସେମାନେ ସେନୁଟା କହୁଥିଲେ। ତ ମୁଇଁ ହେନ୍ତା କରି ଟିକେ ଇଟା ରାନ୍ଧି ଦେଖୁଛେଁ। ଆଉ ଲେସୁନ୍ ଦେଇଛନ୍, ଦେଖ, ମୁଠେ ପୁରା ଦେଇଛେଁ ଲେସୁନ୍ ବି, ଭଲ୍ ଲାଗ୍ବା ବୋଲି। ତ ମନ୍ ନାଇଁ ଥିଲେ ବି ଯେନ୍ଟା ଗୁଟେ ବି ହଉ ଭଲ୍ ନାଇଁ ଲାଗେ। ତ ମୁଇଁ ଇଟା ଆଜି ବାହାରିଛେଁ ରାନ୍ଧବାର୍କେ ଚନା ଶାଗ୍ଟା। ତ ଦେଖୁନ୍, ମୋର୍ ଲେସୁନ୍ ବି ହେଇଗଲାନ, ଆଉ ଦେମା ଏଥି ଶୁଖା ମିର୍ଚା। ଶୁଖା ମିର୍ଚା ଦେବେ, ଶୁଖା ମିର୍ଚା ପରେ ମଞ୍ଜି ଯଦି ଦେବେ ତ ଆଉ ବଢ଼ିଆ ଲାଗ୍ସି ଶାଗ୍ ମାନଙ୍କୁ। ଦେଖିବେ, ମୁଇଁ ବହୁତ୍ ଗୁଟେ ମଞ୍ଜି ପକାସିଁ, ସବୁ ଜିନିଷ୍ ମୁଇଁ ମଞ୍ଜି ଦେସିଁ। ଦାଏଲ୍ରେ ବି ଦେଇଦେସି ମଞ୍ଜି, ମତେ ଭଲ୍ ଲାଗ୍ସି ଲାଷ୍ଟ୍କେ ଖାଏବାକେ। ଯେନ୍ ଚାବ୍ବ ମଞ୍ଜିଟା, ତାର୍ ବାସ୍ନା ଟିକେ ଅଲଗା ଆଏସି, ବହୁତ୍ ବଢ଼ିଆ ଲାଗ୍ସି। ତ ସେଥିର୍ଲାଗି ମୁଇଁ ମଞ୍ଜି ଡବେ ପୁରା ରଖିଛେଁ, ଯେନ୍ଟା ମିର୍ଚା ମଞ୍ଜି ପକାବାର୍କେ। ଆଉ ଦେଖୁନ୍, ଇଟା ଶୁଖା ମିର୍ଚା ବି ପୁରା ମୁଠେ ଦେଇ ଦେଇଛେଁ, ଯେନ୍ତା ଟିକେ ଟେଷ୍ଟ ଲାଗ୍ବା ବୋଲିକିରି। ଇଥି ତ ଆର୍ କିଛି ବି ଦିଆ ନାଇଁ ପଡ଼େ ହେନ୍ତା, ତ ଏନ୍ତା କରି ରାନ୍ଧ୍ବ ତ ଭଲ୍ ଲାଗୁଥିବାର୍ କଥା, ଲେସୁନ୍ ବାସ୍ନା ବି ଆସୁଥିବାର୍ କଥା। ତ ଗୁଟେ ଯୁଡ଼େ ଲେସୁନ୍ ହେଲେ ବି ଭଲ୍ ଲାଗେ, ତ ହେଥିର୍ଲାଗି ମୁଇଁ ବନେଇକି ଟିକେ ଦେଇ ଦେଇଛେଁ। ଆଉ ଇଟା ଟାଇମ୍ ବି ହେଇଯାଇଥିଲାନ, ତ ନାନୀ ତ ଏନ୍ତେ ଖାଏବାର୍ ନାଇଁ ଥାଇ ଚନା ଶାଗ୍, ତ ବାକି ଛୁଆମାନେ ଖାଇଥିଲେନ। ଆଉ ଆମେ ଇଟା ଯେତେ ଥିଲୁ ସମସ୍ତେ ଖାଇଦେମୁ। ତ ମୋର୍ ଶାଗ୍ ବି ଦେଖୁନ୍ ହେଇଗଲା। ଆଉ ମୁଇଁ ଥିର୍ ଟିକେ ଦେଖିକି ଦେସିଁ। ବେଶୀ ଥିର୍ ଦେବେ ବେଲେ ବି ଭଲ୍ ଲାଗେ, ସବୁ ତ ଥିର୍ ପଲେଇ ଗଲେ ଭଲ୍ ଲାଗେ, ମୋଟା ନି ହୁଏ ଶାଗ୍ଟା। ତ ସେଥିର୍ଲାଗି ମୁଇଁ କାଁ କରସିଁ, କମ୍ ଥିର୍ ଦେସିଁ, ଯେନ୍ଟାକି ଗିନେ ବାଗିର୍ ଥିର୍ ଦେମି ଆଉ ଚନା ଶାଗ୍କେ ସିଝାମି। ଆଉ ଦେଖୁନ୍, ମୋର୍ ଚନା ଶାଗ୍ କେନ୍ତା ବଢ଼ିଆ ହେଇକିରି ହେଲା ବି, ଆଉ ବଢ଼ିଆ ବି ଲାଗୁଥିଲା, ବହୁତ୍ ଭଲ୍ ଲାଗୁଥିଲା ଅଲଗା ଦିନର୍ ଥୁ। ଆଉ ଦିନେ ରାନ୍ଧିଥିଲୁ ଯେ ହେନ୍ତା ଭଲ୍ ନାଇଁ ଲାଗୁଥାଇ, ତ ଇ ଚନା ଶାଗ୍ ଭଲ୍ ଲାଗଲା। ଆଜି ରାନ୍ଧ୍ଲାଟା ପୁରା ବଢ଼ିଆ ହେଇଛେ। ତାପରେ ମୁଇଁ ଇଟା ଦେଇ ଦଉଛେଁ ଗୁରସ୍ ଟିକେ, ମୋଟା ଥିର୍ ବି ଦେଇଥିଲି ଆଉ ଗୁରସ୍ ଟିକେ ବି ଦେଇଦେଲି, ତ ଭଲ୍ ଲାଗ୍ବା ବୋଲି। ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ଆଉ ନାନୀ ବି ବାହାରି ପଡୁଥିଲେ ଯିବାର୍କେ ତାଙ୍କର୍ ଘର୍କେ, ତ ସେଥିର୍ଲାଗି ଇଟା ହରବରେ ହରବରେ ରାନ୍ଧି ଦେବାର୍ ହେସି। ଇଆଡ଼େ ଜନେ ସାଡ଼େ ଯଦି ବାହାରିଥିବେ ତ ଯିମି ଯିମି ବଲବ ବଲେ ଇଫାଲେ ତାମାନେ ନାଇଁ ଥିବ ବି ପଲେଇ ଯିବେ। ତ ଇଆଡ଼େ ଖାଇ ବଇଥିବ କି ଖୁରି ଗିନା ମାଜିଥିବ ବଲେ ବି ପଲେଇ ଯାଏସନ୍। ତ ସେଥିର୍ଲାଗି ବୋଲି ଜଲ୍ଦି ଜଲ୍ଦି ସବୁ ଜିନିଷ୍ କରବାର୍କେ ହେସି। କାମ୍ ଧାମ୍ ସରାବାର୍ଟା ଭଲ୍ ଏ, ଯେ ଗଲେ ତାମାନେ ବଟେଇ ବି ପାରବ ଠିଆ ହେଇକରି। ଫେର୍ ବି ମୁଇଁ ନାଇଁ ଦେଖିନ କେତେବେଲେ ପଲେଇ ଗଲେ ଯେ ନାନୀ। ତ ଚାଲୁନ୍, ମୋର୍ ଶାଗ୍ ହେଇଗଲା। ତାପରେ ଆମମାନଙ୍କର୍ ଖାଏବାର୍ ଟାଇମ୍ ହେଲା, ଛୁଆମାନେ ବି ସାରିଲେନ ସାଡ଼େ। ଆଉ ଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍, ଯେନ୍ଟା ଇ ମୋର୍ ନିକେ ଆଇସ୍ଛେ ଇଟା ଖେଲି, ଯେନ୍ଟା ଇଟା ତାର୍ କାଣା କାଣା ମାନେ ଖେଲନା ମାନେ ଛୋଟ୍ ଛୋଟ୍ଟା ମାନେ। ଦେଖୁନ୍, କେତେଟେ ତାର୍ ମୁଦି ମୁଦା ଧରିକରି ଆଇଛେ। ଆଉ ସେ ମୁଦି ଖାଲି ପିନ୍ଧ୍ମି ବୋଲୁଛେ। ଆଉ ତାର୍ ଗୋଡ଼ଟା ମେଲା ହେଇଛେ, ଯେନ୍ଟା କି ତାର୍ ଘୁଙ୍ଗୁରୁ ମାନେ ପଡ଼ି ଯାଉଛେ। ଏତେ କମ୍ ଦିନରେ କେନ୍ତା ଘୁଙ୍ଗୁରୁ ପଲାଇ କି ଜାନେ, ତ ଘୁଙ୍ଗୁରୁ ମାନେ ପଡ଼ି ଯାଇଛେ ବେଲେ ଆର୍ ଘାଏ ତାହାକେ ଫେରି ନେବାର୍ ଅଛେ, ତାଲି ନାଇଁ ନେବା। ଏଟା ବନ୍ଦ ହେଇଯାଇଛେ, ତ ହେଥିର୍ ଲାଗି ନାଇଁ ନେ। ଶନିବାର ଦିନଟା ବନ୍ଦ ହେଇଯାଏସି, ତ ସେଥିର୍ ଲାଗି ବେଲେ ଆମେ ନାଇଁ ନେନ ସେଟାକେ। ଆଉ ହେଥିର୍ ଲାଗି ଜନା ନାଇଁ ପଡ଼ବାର୍ କେନ୍କେ ଆଉଛେ ଯାଉଛେଟା। ତ ଇ ସବୁବେଲେ ଇନ୍କେ ଆସୁଥିସି ନ ଆମର୍ ପାଖ୍କେ। ସିଧା ତାକର୍ ଘରୁ ବାହାରଲେ ତାକର୍ କୁଠିରୁ ଆମର୍ କୁଠି ତକ୍ ସିଧା ବାଟ୍ ପଡ଼ିଛେ। ତ ଇ ପୁରା ପଲେଇ ଆସ୍ବା। ଆଉ ଏନ୍ତା ଥଣ୍ଡାରେ ବି ଇଟା ବୁଲୁଛେ। ତ ଆଜି ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ବା ତ ଲାଇକ୍ଟେ ଆଉ ସବସ୍କ୍ରାଇବ୍ଟେ କରବେ ଆରୁ ସପୋର୍ଟ ବି ଟିକେ କରବେ। ତ ଚକ୍ରିଟା ଧରିଛେ ଆଉ ଚକ୍ରିକେ କିନ୍ଦ୍ରା ଏଟା ବୋଲୁଛେ। ଇନେ ଇ ସବୁବେଲେ ଥିସି ନ, ଯେନ୍କି ଇନେ ଛୁଆମାନେ ଯେନ୍ ପଢୁଛନ୍, ଇନେ ରହିଯାଇଥିବା। ଆଉ ଇନୁ ଆଜ୍ ଯିମି ନାଇଁ ବୋଲି ଡ୍ରେସିଂ ଟେବୁଲ୍ ହେନା ତା ସବୁ ସଫା କରିଦଉଛେ ପକେଇ ଉଡ଼େଇ କରି। ତ ଇନେ ମୁଇଁ ରଖୁଛେଁ।